ଆପଣ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ କରୁଛେଁ ମୋ ଚ୍ୟାନେଲ୍ ବଲାଙ୍ଗୀର ଇଂରାଜୀକେ, ଆଉ ମୋର ଗୁଟେ ଫ୍ରେଶ୍ ଭିଡ଼ିଓକେ। ଆଜିର ଭିଡ଼ିଓଟା ଚାଲୁନ୍ ଇନୁ ସେ ଆରମ୍ଭ କର୍ମା ଫ୍ରେଣ୍ଡସ୍। ଯେନ୍ଟାକି ଯେତ୍କି ପାରମି ଆପଣମାନଙ୍କର ସାଙ୍ଗେ ନିଶ୍ଚିତ ଭାବେ ସେୟାର କରିମି। ଭିଡ଼ିଓ ସାଙ୍ଗେ ଟିକେ ଯୋଡ଼ିକି ଥାନ୍। ଭିଡ଼ିଓ ଯଦି ଭଲ୍ ଲାଗ୍ବା, ଲାଇକ୍ଟେ କରିଦେବେ ଆଉ ନିଜର ବନ୍ଧୁ ବାନ୍ଧବ ସାଙ୍ଗସାଥି ନିକେ ଟିକେ ସେୟାର କରିଦେବେ, ଗୁଟେ ଛୋଟିଆ ରିକ୍ୱେଷ୍ଟ। ଚାଲୁନ୍ କଣ୍ଟିନ୍ୟୁ କର୍ମା ଆଜିର ଭିଡ଼ିଓକେ। କମ୍ ରେଟ୍, ଆର୍ ଜହ ରେଟ୍ ବୋଲେ 34। 34 ଟଙ୍କା। ପଲେଇ ଆସିଲୁ ମାର୍କେଟିଂ କରି, ଆମର୍ ଡେଲି ମାର୍କେଟିଂକେ। ଆଉ ପହେଲା ନଜର ପଡ଼ିଗଲା ପିଆଜ। ପିଆଜର ରେଟ୍ ପୁରା ହେଭି ଅଛେ ଆଜି। କେତେ ଶସ୍ତା ଥିଲା ନାଇଁ? 20। ପାଖାପାଖି ମାସେ ହେଇଗଲାନ, କେତେ ବିଜି ରହୁଛୁଁ ଯେ ଆପଣମାନେ ଦେଖୁଛନ୍। ଯେନ୍ଟା ହେଇପାରୁଛେ, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। କାଲି ତ ଟୋଟାଲି ଭିଡ଼ିଓ ଏକା ବନେଇ ନାଇଁ ପାରିଲି, ଯେନ୍ଥିର୍ ଲାଗି ଆଜି ପୋଷ୍ଟ ହିଁ ନାଇଁ କରି। ତ ସୁଟିଂ ମାନେ ପୁରା ମାସେ ହେଲାନ କଣ୍ଟିନ୍ୟୁଅସଲି ଇଥି ସେଥି, ଇଥି ସେଥି କରି ଲାଗିଛେ। ତ କାଲି ତ ଘରକେ ପହଞ୍ଚୁନ୍ ପହଞ୍ଚୁନ୍ 9:30 ହେଇଗଲା। ତ ଫେର୍ ଆସିକରି ଫେର୍ ଚକୁଳି, ଫେର୍ ସେ ରୁଟି, ଫେର୍ ଭାତ, ତିନିଟା, ଫେର୍ 9:30 ବଜେ। ତାହେଲେ ଭାବି ଦେଖ, କଣ୍ଟିନ୍ୟୁଅସଲି ମୋର୍ ଅବସ୍ଥା କାଣା ହଉଥିବା। ଟୋଟାଲି ମୋର୍ ଦେହ ଭଲ୍ ନାଇଁନ, ଫେର୍ ବି ସମସ୍ତଙ୍କର ଖୁସି ଲାଗି ସବୁ ଜିନିଷ୍ କରବାର୍କେ ପଡୁଛେ। ତ ଆଜି ତ ରବିବାରେ, ମୋର୍ ଭାତ ହେଇଗଲାନ। ଚାଲୁନ୍ ଭାତ ଗାଲି ଦେସି। ଆଉ ଆଜି ସଣ୍ଡେ ସ୍ପେଶାଲ ହେବା ବଏଲା ପ୍ରତୀକ ବାବୁ ବି ଘରେ ଅଛେ। ତ ଫେର୍ ସେ ତାକେ କହିଦେଲି କି ସେ ଗଲା ମଟନ୍ ଚିକେନ୍ ଦୁଇଟା ଆଣଲାନ, ସ୍ପେଶାଲ ସ୍ପେଶାଲ। ଗୁଟେ ଇଆଡ଼େ ବନ୍ଦ କରିଦେସି। ଆଉ ଇଆଡ଼େ ମଟନ୍ ଲାଗି ମସଲା କଷୁଥିଲି, ଇଆଡ଼େ ଭାତ ହେଇଗଲାନ। ତ ଭାତକେ ଗାଲି ଦେମା, ତାରପରେ ଚିକେନ୍ର ମସଲାକେ କଷମି। ସେଥି ଫେର୍ ଆଉ କାହାକେ ଡାକିଛେଁ, ସେଟା ବି କଥା ହେମା। କିନ୍ତୁ ରନ୍ଧା ବଢ଼ା ସରବା, ଖାନା ପିନା ସରବା ବେଲେ ଯାଇକି ଫେର୍ ବାହାରି ପଡ଼ମା। 2:30 ତ ବୋଲଛେ, ମୁଇଁ ଏତେ ନାଇଁ ଲାଗବାର୍, ଇଆଡ଼େ ଆଇବାରଟା ଡେରି ହେଲା, କାହେଲେ ମୋର୍ ଗ୍ରାଇଣ୍ଡର ସଜା ଥିଲା, ଗ୍ରାଇଣ୍ଡର ସଜାଲୁ, ମାର୍କେଟିଂ କଲୁ, ହେଟା ଆସିଲୁ। ତ ଏ ଭିତରେ ସବୁ ସରଲେ ଯାଇକି ସିନା ଫେର୍ ସୁଟିଂ ଲାଗିଯିମା। 3, 3:30 ହେଇଯିବା ବୋଧେ। ଏତେ ହରବରରେ ବି କାହାକେ ଡାକିଛେଁ ବୋଲିକିରି କହୁଥିଲି, ସେଟା ହଉଛନ୍ ମୋର୍ ଝି ନାତି। ତ ମାମିକେ ବହୁତ ଦିନ ହେଲାନ ହରବର ହରବର ବୋଲିକି ନାଇଁ ଡାକୁଛେ ଖାଇବାର୍ ଲାଗି। ତ ଯେହେତୁ ରବିବାର ଅଛେ, ଦୁଇ ଛୁଆକେ ଡାକ୍ସି ବୋଇଲି। ମୁନା ନାଁଟା ଛାଡ଼ିଦେଲି ତ, ମୋର୍ ଜୁଏନ୍ ନା, ତାଙ୍କର୍ ଅଫିସ୍ କାମରେ ସେ ତାଙ୍କର୍ ଅଲଗା ପ୍ରୋଗ୍ରାମ୍ ଅଛେ। ତ ଏଇ ମା ଛୁଆ ପଲେଇ ଆସିଲେ, ଆଉ ଚାଲିଛେ ହାସିନି ଆମର୍ ମଟନ୍ କଷା। ତ ଦେଖୁନ୍, ମଟନ୍ କଷା ଏଇଟା ଚାଲିଛେ। ଏଇଟା ଲେସୁନ୍ ଗୁଟେ ବି ଦେଇ ଦେଇଛେଁ, ଆଉ ଆଲୁ। ଦେଖୁନ୍, ଲେସୁନ୍ ଟିକେ ଦେଇ ଦେଇଛେଁ, ଆଉ ସେ ଆଲୁ ଖାଇସନ୍ ବୋଲି ଆଲୁ ଗୁଟେ ଛୋଟ ଛୋଟ ଏନ୍ତାଟା ଗୁଟେ ଦେଇ ଦେଇଛେଁ। ତ କଷା ଚାଲିଛେ ଏଇଟା। ମଟନ୍କେ ପହେଲା କରିଦେମି, ତାରପରେ ଚିକେନ୍। ସେଆଡ଼େ ତ ମଟନ୍କେ ବସେଇଦେଲି, ଆଉ ଇଆଡ଼େ ଚିକେନ୍ ଲାଗି ମସଲା, ପିଆଜ, ଆଉ ଏଇଟା ଗୁଟା ମସଲା ଟିକେ ବାହାର କରିଛେଁ, କଢ଼େଇ ବସେଇଦେଲିନ। ତ ଗୋଟା ମସଲା ଦେଇଦେଲି, ପିଆଜ ଦେଇଦେଲି, ଆଉ ସାମାନ୍ୟ ଟିକେ ହଳଦୀ ଦେଇ ଦେଇଛେଁ, ଆଉ କାଶ୍ମୀରୀ ଚିଲି, ତ କଲର୍ ବି ମସ୍ତ ଆଏସି। ଦେଖୁନ୍, ପିଆଜ ଭାଜି ହେଇଗଲେ, ହଁ, ଟମାଟୋ ଗୁଟେ ବାହାର କରିଛେଁ, ମିଡ଼ିୟମ୍ ସାଇଜ୍ର। ତ ଏଇଟା ଦେଇକିନା କର୍ମା ଆମେ ଚିକେନ୍। ଚିକେନ୍ କଷା ତ ନାଇଁ କହେଁ, ଚିକେନ୍ କରି ଏକା କର୍ମା, କାଏଁ ହେଲେ କି ଟିକେ ଝୋଳ ଝୋଳ ହେଲେ କହୁଛନ୍ କି ଡାଲି ନାଇଁ ଖାନ୍। ତ ଯେନ୍ତା କରସି ସବୁଦିନ ହେନ୍ତା ହିଁ କର୍ମା। ଦେଖୁନ୍, ମଟନ୍ ତ ସିଆଡ଼େ ରେଡ଼ି କରିଦେଲି, ତାରପରେ ଚାଲିଛେ ଏଇଟା ଚିକେନ୍ କଷା। ବାକି ଯେନ୍ତା କି ମୁଇଁ କହି ସାରିଲିନ, ଚିକେନ୍କେ କଷମି ବେଲେ ଜଷ୍ଟ କଷି କରି ଏଇଟା ଟିକେ ବହଲିଆ ବହଲିଆ ଝୋଲ୍ କର୍ମା, ଯେହେତୁ ଡାଲି ନାଇଁ କରବା। ବାସ୍, ଆଜି ପୁରା ପୁରା ଲେଟ୍ ପ୍ରୋସେସରେ ଚାଲିଛେ। ତ ଆମର୍ ଚିକେନ୍ କରି ବି ରେଡି ହେଇଗଲାନ। ସିଆଡ଼େ ତ ମଟନ୍ ପହେଲା କରିଥିଲି। ଯ, ଖାଇବା ପିଇବାର୍ କେ ବାଢ଼ି ଦେମା। ଏଟା ହଉଛି ଚିକେନ୍ କରି। ଆଉ ସିଆଡ଼େ ଅଛି ମଟନ୍। ଚାଲୁନ୍, ମଟନ୍ କେନ୍ତା ହେଇଛେ ଦେଖଉଛେ। ଦେଖୁନ୍, ମଟନ୍ କେନ୍ତା ହେଇଛେ। ତ ଏଇଟା ମୋର୍ ନାତି ସାଙ୍ଗେ ବାପାଙ୍କୁ ଆଉ ଏଇତାଙ୍କୁ ଦେଇ ଦେଇଛେଁ। ଆଉ ତାରପରେ ସେ ଦୁଇ ଭାଇ ବହେନ୍କେ ଦେଇଦେମି, ଆଉ ନାହେଲେ ଏକା ସାଙ୍ଗେ ବାଢ଼ି ପକାମି। ଇ ଭିତରେ ହେଇଗଲାନ ପାଖାପାଖି ପୁରା 2। କେନ୍ତା ଖାନା ପିନା ଜଲ୍ଦି ସରଲେ ଯାକି ପାଗ ଟିକେ ଭଲ୍ କରିଛେ କିନି, ବେଲେ ସୁଟିଂ ଲାଗି ବାହାରି ଯିମା ବୋଲି ଭାବୁଛେଁ। ମଟନ୍ ଚିକେନ୍ ଦୁଇଟା ଧରିକି ବଇଛନ୍। ଆଉ ତାଙ୍କୁ ତ ଖାଲି ଚିକେନ୍ ଦେସି। ନାତି କେତେ ବଡ଼ ହେଇଗଲାନ ଦେଖୁନ୍, ସ୍କୁଟି ତ ଚଲେଇ ଜାନୁଛେ ଜାନୁଛେ, ବାଇକ୍ ଟିକେ ଷ୍ଟାର୍ଟ କରି, ସ୍କୁଟିରେ ନେଇ ପାରୁଛେ ନା? ଦି ତିନି ଜଣ ନେଇ ପାରୁଛି। ବଢ଼ିଆ, ଟିକେ ଚେଷ୍ଟା କରୁଛେ। ତଳକୁ ଗଲେ ସିନା ମନ ହବ। 2-2:30 ବାଜବା ବୋଲିକିରି ଖାନା ପିନା ସରୁନ୍ ସରୁନ୍ ହେଇଗଲା ପୁରା 2:30। ତ 2:40 ପାଖାପାଖି ହେଲାନ, 10-15 ମିନିଟ୍ ବସମା ଆଉ ଫେର୍ ବାହାରି ପଡ଼ମା। ଇ ମା, ହେ ଭଗବାନ, ପାରୁଛେ ହେ। ହେଁ? ବାଇକ୍ ବି? ବାଇକ୍ଟା ସେ ଜିତ୍ ବାଇକ୍ ଚଲାଉଛି, ଏ ବାଇକ୍ ମୁଁ ଦେଖିନଥିଲି। ଇ ବୁଆ ନାଇଁ ଦେବୁ ରେ ହେ ତାକେ। ଖଟ ଖଟ କଲାନ, ହଁ। ଆରେ ନାଇଁ, ବ୍ୟାଟେରୀ ଡାଉନ୍ ହେଇଯାଇଛି। କେଁ, କେଁ, କେଁ କରିଛେ। କେଁ, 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 ନା ରେ। କିକ୍ ମାର। ହେ। ପାରବା? ଇଏ ମୋର୍ ମା। ଦେଖୁନ୍ ଏଥି କେତେବେଲେ ଆନୁଛେ ଯେ। ବ୍ୟାଟେରୀଟା ଡାଉନ୍ ଅଛି ନା। Super hero, super hero. ଇଏ ମୋର୍ ମା। ହଁ, ଭେରି ଗୁଡ୍, ଭେରି ଗୁଡ୍। ହେଇଗଲା ଆଉ, ତୁମର୍ ପୁଅ ମତେ ମାର୍କେଟ ନେଇ ପାରବାର୍ ତାହେଲେ, ଠିକ୍ ନାଇଁ କେଁ? ଆଉ ସେ ଫ୍ଲିପକାର୍ଟ ସେଟା ଯେନ୍ ଦୁକାନ ବୁଲଉଥିଲୁ ଆଉ ନାଇଁ। ପିନା ସରଲା, ଆଉ ବାବୁ ଟିକେ ନେଇ ଛାଡ଼ିଛେ ଛକ୍କେ ତ ଦୁଇ ଦୁହି ମା ପୁଅକେ ଛାଡ଼ିକିରି ପଲେଇ ଆସ୍ବା। କଲେଜ ଛକ୍ ପାଖାପାଖି ଆଉ ସରୋଜିନୀ ରେସିଡେନ୍ସିର ସାମ୍ନାରେ ଅଛେ ପେଟ୍ରୋଲ ଟାଙ୍କି ନିକେ। ତ ସେ ପେଟ୍ରୋଲ ଭରୁଛନ୍, ଆଉ ମୁଇଁ ଗଛ୍ ପତର୍ ଦେଖିକରି ବନଉଛେ ଭିଡିଓ। ତ ଇଟା 2-4 ଦିନ ହେଲାନ ଚାଲିଛେ SR film ପ୍ରଡକ୍ସନର ଆମର୍ ସୁଟିଂ। ତ ନେଇକେ ଆଜି ଇହାଛିନ୍ ଜଷ୍ଟ ପହଞ୍ଚିଲି ଆଉ ହେଇଗଲାନ ଟାଇମ୍ 7:30। ଆସ୍ଲା ବାଟେ ବେଲେ ସୁଟିଂରେ ଏକା ହେନ ବରା ସିଙ୍ଗଡ଼ା ଟିକେ ଖାଇଲୁ ଆମେ ମାନେ। ଆଉ ଗୁଟେ ଜାଗାରେ ନିକେ ଗନ୍ଧ୍ରେଲ ଆଶ୍ରମ ପାଖାପାଖି ଏତେ ସୁନ୍ଦର ପୁରା ଗରମ ଗରମ ଆଲୁଚପ୍ ମୁଇଁ ଦେଖେଇଛେଁ ବି କେତେ ଥର। ତ ବହୁତ ବଢ଼ିଆ ବଡ଼ ବଡ଼ ସାଇଜ୍ ବି, ବହୁତ ସୁନ୍ଦର, ଗରମ ଗରମ ଛାନୁଥାଏ। ତ ପ୍ରତୀକ ଲାଗି ବାପାର ଲାଗି ବି ଧରି ଆନିଛେଁ। କହୁଥିଲି କି ନି, କେଡ଼େ କେଡ଼େ ବରା ହେଇଛେ ଖାଲି ଦେଖ। ବରା ଯେନ୍ତା, ଆଲୁଚପ୍ ବି ହେନ୍ତା। ତ ଚାଲ, ବାବୁ ଲାଗି ବରା, ସିଙ୍ଗଡ଼ା ଆଉ ଆଲୁଚପ୍ ରଖିଦେଇଥିସି, ଆଉ ବାପାକେ ଦେଇଦେସି। ମିର୍ଚା ଗୁଟେ ଦେଇଦେଇଥିସି। ଆଉ ସେ ବାପାକେ ଯେନ୍ତେ ମିର୍ଚା ଖାଇବେ କି ନି, ବାବୁ ଲାଗି ରଖିଦେଇଥାଉ, ବାପାଙ୍କୁ ଯାଉ ଦେଇଦେମା।